କେନେ ବିହା ବର୍ତନ ନାଇଁ ହେଲା, ମେଲଛା ଛେଲ୍ ନାଇଁ ମାରଲେ, ଭୁଜି ଭାତ ନାଇଁ ହେଲାନ, ଆମେ ଖାଇବାକେ କିଛି ନାଇଁ ପାଉଛୁନ। ଟୁଣମୁଣ ମିଚୁର କାଁ ଲାଗୁଛେ। ଆଜ୍ ବି ସର୍ ନାଇଁ ଖାଇନୁ ନ ଯେ। ଇଟା କେନ୍ତା ଉପାୟ ଗୁଟେ କରବାକେ ପଡ଼ବା। ଓହୋ, ମୋର୍ ଗ୍ୟାଙ୍ଗ ବାଲେକେ ଫୋନ୍ ଲଗାସି। ଏଇଟା କେନ୍ତା ନାଇଁ ଖୁଲୁଛେ ରେ? ଓହୋ, ଜିଓ ମୋବାଇଲରେ ବି ଫେସ୍ ଲକ୍ ପଡ଼ିଛେ। ଏନ୍ତା କଲେ ତ ଖୁଲସି କିନ୍ ଯେ, କେନ୍ତା ନାଇଁ ଖୁଲୁଛେ? ଖୁଲଲା, ଖୁଲଲା ଯେ ନାଇଁ ଖୁଲଲା। ତପତକେ ଲଗାସି। ତପତ। ହ୍ୟାଲୋ। କେନେ ରେ? ଇଟା କାଁ ଗାନା ବାଜୁଛେ? ଶୁଣ। ପ୍ରେମିକା ହେଇ ସେବା କରୁଛ, ପରମାନେଣ୍ଟ ତାକୁ ଭାବୁଛ, ଯାହାର ଗମେଣ୍ଟ ଜବ୍। ଓ ମାଗୋ ଟୁରୁ ଲଭ୍, ଟୁରୁ ଲଭ୍, ଟୁରୁ ଲଭ୍। ଓ ମାଗୋ ଟୁରୁ ଲଭ୍, ଟୁରୁ ଲଭ୍। ହ୍ୟାଲୋ, କେନେ ରେ? ହ୍ୟାଲୋ ଦୋସ୍ତ, କାଁ ହେଲା? ହଁ, ଆ ତ ରେ, ଆଜି ଗୁଟେ ପ୍ରୋଗ୍ରାମ ରଖିଛେଁ। ହଁ, ହଁ, ଯାଉଛେଁ। ହଁ, ଆଉ ଗୁଟେକେ ଲଗାସି। ବାସି। ହଁ, ହ୍ୟାଲୋ। କେନେ? ହ୍ୟାଲୋ, କାଁ ହେଲା ଗୋ? ହଁ, ପ୍ରୋଗ୍ରାମଟେ ଅଛେ, ଆ ତ। ହଁ, ଠିକ୍ ଅଛେ, ଠିକ୍ ଅଛେ, ବୋ। ଯାଉଛେଁ, ଯାଉଛେଁ। ହଁ, ଏଛେନ୍ କଣାକେ ଲଗାସି। କଣା। ହଁ, ହ୍ୟାଲୋ। କେନେ ରେ? ହ୍ୟାଲୋ, କାଁ ହେଲା ଯେ? ପଢୁଛେଁ। ହଁ, ହ୍ୟାଲୋ, ତୁଇ ଯେନେ ବି ଥା, ଜଲଦି ଆ, ପ୍ରୋଗ୍ରାମଟେ ରଖିଛେଁ। ହଁ, ହଉ, ଠିକ୍ ଅଛେ, ମୁଇଁ ଯାଉଛେଁ। ଆମେ ଦୁଇ ଲୋକ୍ ଯିମୁ କୁକୁଡ଼ା ଚୁରେଇ, ତମେ ଦୁଇ ଲୋକ୍ ଯିବ ରାଜୁକେ ଫୁସଲାବ, ତିଆର୍ ତିଆର୍ କଥା କହେବ, ଏନ୍ ଏନ୍ କଥା କହେବ, ଯେନ୍ତା ଆମର୍ ବାଟେ ଦେଖି ନାଇଁ ପାରତେ। ଆମେ ଦୁଇ ଲୋକ୍ ଯିମୁ, ସେ ଫୁଲ ଗୁଟେ କର୍ମୁ ଆର୍ ତୋରାରେ ଚୁରାମୁ। ଓକେ। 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 ଏତେ ବେଲ୍ ହେଲାନ, କଷ୍ଟମର ମାନେ ନି ଆଏବାର୍। ଯା ହଉ, ଦୁଇଟା ଗ୍ରାହକ ଆଇଲେ। ଦେମି ତତେ ଲିଆ କୁକୁଡ଼ା, ମନର କୁକୁଡ଼ା କନକେ ଆଏଲା, ଖୁଏଇ ଦେମି ତତେ ଲିଆ କୁକୁଡ଼ା। ଦାଦା, ଆରେ ଆମେ କେବେ ଆଇମୁ, କଥାବାର୍ତ୍ତା ହେନ୍ତା ହେବା, ଆମେ ଯାଉଛୁ ଦାଦା, ନମସ୍କାର। ଭାସି ଯାଉ, ଭାସି ଯାଉ ତୋର ବଁଶରେ ମୋର କୁକୁଡ଼ା ଚୋର, ଉଡ଼ି ଯାଉ, ଉଡ଼ି ଯାଉ। ହଁ, କୁକୁଡ଼ା ଆନଲୁ କାଏଁ? ଦେଖୁଁ ତାହେଲେ। ହଁ। ମଲା କୁକୁଡ଼ା କାଁ ଆନଲୁ? ଏ ବୋଇଲେ ମଲା କୁକୁଡ଼ା। ମଲା କୁକୁଡ଼ା କାଁ? ମଲା କୁକୁଡ଼ା ରେ। ଆରେ ହୋ। Oh no! ନାଇଁ କାନ୍ ରେ, ନାଇଁ କାନ୍, କୁକୁଡ଼ା ମଲା ଯେ କାଁ ହେଲା? କୁକୁଡ଼ା ମରିଗଲା। ମିକ୍ ମିକ୍ ଆରୁ ବଡ଼ି ତୁନ୍ କର୍ମା ଆରୁ ଖାଇମା। ନେ ଅଣ୍ଡା ଖାଇମା, ଖାଇମା। ଅଣ୍ଡା ତ 7 ଟଙ୍କା ଲେଖାନ୍ ପଡଲା ଏଇ ଲକଡାଉନ ନେ, ଲକଡାଉନ ହେଲା ମୋର୍ ଜୀବନ କଣା ହଜି ଯାଉଛେ। ମଲା ଗୁଲା ଯେ କାଁ ହେଲା ବୋ? ତାର୍ ଅଡି ପୁଟା ଟିକେ ହେଲେ କାଣା ଗୁଟେ ସଫା ସୁଫି କରି କରି ବାଜି ପୂଜା କରି ହେଲେ କହୁଁ। ଖାଇତା ବି କାଁ ହେଲା? ଇଟା ହେଇଯିଛେ। ନାଇଁ ଭାଇ, ନାଇଁ ଭାଇ, ହେନ୍ତାଟା ନାଇଁ ଖାଉଁ। ହେନ୍ତାଟା ଖାଇଲେ ବେମାର ହେବା, ମରମା। ଆଜି ଆଲୁ ବାଇଗଣ ଖାଇତୁ, ମିକ୍ ମିକ୍ ବଡ଼ି, ଆର୍ କେବେ ଚୁରାମା ଆରୁ ଖାଏମା। କେନ୍ତା କରମା? ମୁନୁଷ୍ ମାନେ ତୁ ଆଙ୍କି ଯାଏସ, କୁକୁଡ଼ାକେ ଆମେ ତୁପିର୍ ଦେଇ ଯାଉଁ। ଚାଲ, ଚାଲ, ସମସ୍ତେ। ଭାସି ଯାଉ, ଭାସି ଯାଉ ତୋର ବଁଶରେ ମୋର କୁକୁଡ଼ା ଚୋର। ଉଡ଼ି ଯାଉ, ଉଡ଼ି ଯାଉ ତୋର ବଁଶରେ ମୋର କୁକୁଡ଼ା ଚୋର।